Hi friends, good morning. Welcome କରୁଛେଁ ମୋର୍ ଆଉ ଗୁଟେ ନୂଆ ବ୍ଲଗ୍‌କେ। ତ କେନ୍ତା ଅଛ ମୋର୍ ୟୁଟ୍ୟୁବ୍‌କେ ଚାହୁଁନେ ବାଲୁ? ତ ଆଜକା ବୁଲି ଯାଉଛୁଁ ଆମେ ସୋନପୁର, ପାତାଳୀ ଶ୍ରୀକ୍ଷେତ୍ର। ତ ଆଗକେ ଚାଲ ଦେଖମା। A few moments ତ ଫ୍ରେଣ୍ଡସ୍, ଆମେ ଏଟା ଗୁଟେ ଛକ୍ ନେ ଅଟକି ଯାଇଛୁଁ, ମା ମେଟାକାନୀ ମନ୍ଦିର ପାଖେ। ତ ଦେଖି ପାରୁଥିବେ ସବୁଆଡ଼େ। ତ ଭିଡିଓ ଲାଷ୍ଟ ତକ୍ ଦେଖୁନ୍, ଭଲ୍ ଲାଗ୍‌ବା। ଇନୁ ବି ଆହୁରି ଦୂର୍ ଅଛେ, ଚାଲ ଆଗକେ ଦେଖାମା। ତ ଫ୍ରେଣ୍ଡସ୍, ଫାଇନାଲି ଆମେ ପାତାଳୀ ଶ୍ରୀକ୍ଷେତ୍ର ନିକେ ପହଞ୍ଚି ଯାଇଛୁଁ। ଦେଖି ପାରୁଥିବ କେନ୍ତା ଜଙ୍ଗଲ ଅଛେ, ଇଆଡ଼େ ତ ପୁରା ସୁରୁଙ୍ଗ ବାଗିଲ୍ ଅଛେ, ଆଉ ଇଟା ଉପରକେ ଆମେ ଚଢୁଛୁଁ। ଦେଖି ପାରୁଥିବ ପୁରା ଅରଣ୍ୟ ଜଙ୍ଗଲ ଲେଖେ ଅଛେ। ଇନେ ହଜି ଗଲେ ଆଉ କିହେ ପାନ୍ ନି ଖୋଜଲେ ବି। କେନ୍ତା ଅଛେ ଦେଖି ପାରୁଥିବ, ପୁରା ବଡ଼ ବଡ଼ ପଥର ମାନେ ଅଛେ, ଗଛ୍ ମାନେ କେନ୍ତା ଅଛେ ଦେଖି ପାରୁଥିବ, ପୁରା ଜଙ୍ଗଲ। ଚାଲ ଆଗକେ ଦେଖମା। ବଇଛ ବୋଲି କାନା ଉଲ୍ଟି ଯାଉଛେ ହୋ, ଗୋଡ଼ ତମର ନାଇଁ ପହଞ୍ଚବାର୍। ହେଲା, ହେଲା। ତ ଫ୍ରେଣ୍ଡସ୍, ଉପରକେ ତ ଆମେ ଯେନ୍ତା ସେନ୍ତା ହେଇକରି ଚଢ଼ି ଗଲୁନ। ତ ଦେଖି ପାରୁଥିବ ଭିଉ କେନ୍ତା ଦିଶୁଛେ ଯେ ଏଛନିକା। Wow, so beautiful, so engagement. ଆଚ୍ଛା। Just looking like a wow. ତ ଚାଲ ସେ ସାଇଡ୍ ଆଡ଼େ ବି ଟିକେ ଦେଖି ଦେଖମା ଜାଗାଟା କେନ୍ତା ଅଛେ ଯେ। ତ ଦେଖି ପାରୁଥିବ ଫ୍ରେଣ୍ଡସ୍, କେନ୍ତା ଭିଉ ଲାଗୁଛେ, କେତେ ମସ୍ତ ଜାଗା ଅଛେ। अरे बाप रे, इतना ऊपर! और ये मैं आसमान की ऊंचाइयों में बहुत ऊंचे, पूरा कोहरा ही कोहरा। ସିଆଡ଼ର ନଜାରା ଟିକେ ବିଲ୍ ଦେଖ, କେତେ ସୁନ୍ଦର ଦିଶୁଛେ, ପୁରା ମସ୍ତ ଦିଶୁଛେ ଦେଖ। ତ ଚାଲ ଆଗକେ ଯିମା ବିଲ୍ ଦେଖମା ଆଗାଡ଼େ ଟିକେ ବିଲ୍। ତ ଦେଖି ପାରୁଥିବ ଫ୍ରେଣ୍ଡସ୍, ଏଟା ପାତାଳୀ ଶ୍ରୀକ୍ଷେତ୍ରର ପୁରା ଲାଷ୍ଟ ଉପରେ, ପୁରା ଲାଷ୍ଟ ଉପରକେ ଆମେ ପୁରା ପଲେଇ ଆଇଛୁଁ। କେନ୍ତା ଭିଉ ଦିଶୁଛେ ଦେଖ, ସବୁଆଡ଼େ ଗଛ୍, ପୁରା ଜଙ୍ଗଲ ହିଁ ଜଙ୍ଗଲ, ସିଆଡ଼େ ପଥର ମାନେ ଅଛେ ଦେଖ, କେତେ ସୁନ୍ଦର ଭିଉ ଲାଗୁଛେ, କେତେ ବଢ଼ିଆ ଦିଶୁଛେ ଦେଖ। ସିଆଡ଼େ ଉତରୁଛନ୍ ଲୋକମାନେ, ଆଉ ସେ ତଲକେ ଅଛେ ଗୁମ୍ଫା। ତ ତମେ ମାନେ ବିଲ୍ କେଭେ ଆସଲେ ଦେଖବ ଫ୍ରେଣ୍ଡସ୍, ବହୁତ ବଢ଼ିଆ ଜାଗା ଅଛେ। ତ ଭିଡିଓଟା ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଟିକେ କରିଦେବ। କାଁ ହେଲେ ଯେ ଫ୍ରେଣ୍ଡସ୍, ଭିଡିଓ ଗୁଟେ ବନାବାର୍ ଲାଗି ବହୁତ ମେହନତ ଲାଗ୍ସି। Please like, share and subscribe ଟିକେ କରିଦେବ। ଜୟ ମା ସମଲେଇ।